ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ଜୟ ମା ଲକ୍ଷ୍ମୀ। ହ୍ୟାଲୋ, ହାଏ, ନମସ୍ତେ, ଭଲରେ ଥାଆନ୍ତୁ ସମସ୍ତେ। ଆଜି ହେଇଗଲାନ ମାର୍ଗଶିର ମାସ ଲାଷ୍ଟ ପାଲି ଗୁରୁବାର, ପୁନି ପାଲି, ପଣ୍ଡୁ ପୂର୍ଣ୍ଣିମା ବି। ଆରୁ ଆମର୍ ଗାଁରେ ବି ଅଧା ଲୋକ୍ ନାଇଁ କରବାର୍, ଜଣେ ଘରେ ଦୁଇ ଘର୍ ହେନ୍ତା। ଆରୁ ପୁନି ଦିନ ନାଇଁ କରୁଁ ବୋଲୁଛନ୍, ବାକି ତ କରବାର୍ କଥା। ମା'ଙ୍କର୍ ପୂଜାଟା ଯିଏ ସବୁଦିନ କରିପାରୁଛେ ବି ଭଲ୍ ଆଏ। ଆର୍ ମୁଇଁ ତ ନାଇଁ ମାନେ, ମା'ଙ୍କର୍ ପୂଜା ଯେତେ ପାଲି ପଡ଼୍ସି ଭଲ୍ ଥିଲେ କରସି କହ ତ। ଆରୁ ଦିହି ଭଲ୍ ନି ଥିବାର୍ କରବ କେଁ ମା'ଙ୍କର୍ ପୂଜା? ଠିକ୍ ଅଛେ। ଆରୁ ଆପଣ କିଏ କାର୍ କାର୍ ଘରେ କରୁଛନ୍ କି ନି ଯେ କହେବେ, ଟିକେ ଲେଟ୍ ହେଇଗଲାନ ହେନ୍ତା ବି। ଆର୍ ଭିଡ଼ିଓ ସକାଲୁ କରବ ଆର୍ ପୋଷ୍ଟ କରବାଟା ବହୁତ ଲେଟ୍ ହେଇଯାଏସି କାମ୍ କରବାର ବ୍ୟସ୍ତରେ। ଫିର୍ ଏହାଚିନ୍ ତ ଷ୍ଟାର୍ଟ ହେଇଗଲା ପୁରା ଧଡ଼ା ଧଡ଼ ଧଡ଼ା ଧଡ଼ କାମ୍। ପୁରା ନି କହନ, ଆଜି କାଣା କାଣା କରମି ଯେ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ତ ସେୟାର କରମି, ଆପଣମାନେ ତ ଜାନିଛନ୍। ଆର୍ କାର୍ କାର୍ ଘରେ କରୁଛନ୍ କି ନି ଯେ କହେବେ ଟିକେ। ମୋର୍ ଭିଡ଼ିଓକେ ଭଲ୍ ଲାଗ୍ସି ବଏଲେ ଲାଇକ୍ ଟିକେ କରବେ, ମୋର୍ ପେଜ୍କେ ଫଲୋ ନି କରି ବଏଲେ ଫଲୋ ଟିକେ ବି କରବେ। ଆପଣମାନଙ୍କର ସପୋର୍ଟ, ଭଲ ପାଇବା ନିହାତି ଦରକାର। ଏବେ ଫେସବୁକ୍ ହେଉ କି ୟୁଟ୍ୟୁବ୍ ହଉ, ଯେନେ ବି ହଉ, ଆମର୍ କ୍ରିଏଟର୍ସ ମାନଙ୍କୁ, ୟୁଟ୍ୟୁବର୍ ମାନଙ୍କୁ ଆପଣମାନଙ୍କର ସପୋର୍ଟ, ଭଲ ପାଇବା ନି ମିଲଲେ କିଛି ନି ହୁଏ ଫ୍ରେଣ୍ଡସ୍। ଆରୁ ଠିକ୍ ଅଛେ, ଫିର୍ ଆର୍ ଥରେ କହୁଛେଁ, ମା'ଙ୍କର ପୂଜା ଶେଷ ପାଲି, ମା ଲକ୍ଷ୍ମୀଙ୍କର ପୂଜା ଶେଷ ପାଲିର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଏଇଟା ତ ଗୁଟେ ବରଷ ଗଲାନ ଭଲିଆଟା ଛନେକର କଥା, କହି ବି ନି ହୁଏ, ଛନେକେ ମହାନ ମୁସ୍କିଲ ବି କାଣା ହେବା କାଣା ନାଇଁ ଯେ, ମା'ଙ୍କର ଉପରେ ନିର୍ଭର ସେଟା। ଆରୁ ଫିର୍ ଜିଁ ଯାଇ କରିଥିମା ବେଲେ ଫିର୍ ଆର ବର୍ଷ ଏନ୍ତା ମଗଶିରରେ ଭେଟ୍ ପଡ଼ମା ଫିର୍। ଆରୁ ଠିକ୍ ଅଛେ, ଭିଡ଼ିଓକେ ମୋର୍ ଟିକେ ଲାଇକ୍ ଟିକେ କରବେ, ଆରୁ କାଣା କହେମି। ତ ଏଇଟା ଲକ୍ଷ୍ମୀଙ୍କୁ, ମା'ଙ୍କୁ ବରଣ କରି ଆନବାର୍ ଲାଗି ସବୁ ଜିନିଷ୍ ରେଡ଼ି କରିଛେଁ। ପହେଲା ତ ବରଣ କରି ଆନମି, ତାରପରେ ଏଇଟା ମା'ଙ୍କୁ ଗୁଧାମି। ଗୁଧାବାର୍ ଲାଗି ସବୁ ଜିନିଷ୍ ରେଡ଼ି କରମି। ଏନେ ତ ଗୁରସ୍ ଟିକେ ଦେଇଦେମି, ତାପରେ ଯେ ହଲ୍ଦି, ଚନ୍ଦନ ସବୁ ଏନ୍ତା କରି ଦେଇଦେସି। ହଲ୍ଦି, ଚନ୍ଦନ ଟିକେ ବି, ତାପରେ ଗଙ୍ଗା ଜଲ୍ ଇଟା ଶିଶିନେ ଅଛି ଦେମା, ଅଏଁଲା ହଲ୍ଦି ଟିକେ ବି ଦେମା। ଏଟା ସବୁ ଜିନିଷ୍ ମୁଇଁ ଦେଇଦେମି ନ। ଇହାଚିନ୍ ଯୋଉ ମା'ଙ୍କୁ ବରଣ କରି କରି ଆନମା। ଆର୍ ମୁଇଁ କେନ୍ତା କରି ପୂଜା ପାଠ କରସି ଯେ ଆଜି ଦେଖାମି ବୋଲଛେଁ, ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରମି। କରି କରି ଆନମି ଆର୍ ଗୁଧେଇ ଗୁଧା ଦେଉଛେଁ, ଆର୍ ବସେଇ ଦେମା ଇହାଛେ। ଏଇଟା ମୁଇଁ ପଲେଇ ଆଇଲିନ ମା'ଙ୍କୁ ବରଣ କରିକରି ନେବାର୍ ଲାଗି। ଏଇଟା ଚାଲିଛେ ମୋର୍ ମା'ଙ୍କୁ ବରଣ କରବାରଟା। ପହେଲା ତ ଗୁରସ୍ ପାନିରେ ଗୋଡ଼୍ ଧୁଇଦେଲି, ତାପରେ ଫୁଲ୍ ଚଉଲ୍ ଦୁବ୍ ଲଟା ବୁରୋ ପତର୍ ଦେଇକରି ମା'ଙ୍କୁ ପୂଜା ଧୂପ ଦୀପ ଦେଇକରି ମା'ଙ୍କୁ ଏଛେନ୍ ଘରକେ ନେମା। ଆର୍ ମୁଇଁ ନେଇକେ ହେ ମା'ଙ୍କର୍ ଯେତେ ବି ପାଦ ଚିହ୍ନ କାଟିଥିସି, ହେନ୍ତା କରି ଫୁଲ୍ ଚଉଲ୍ ଦେଇକରି ବନ୍ଦେଇ ତେଲ୍ ନେସି। ଆର୍ ଭିଡ଼ିଓଟା ବହୁତ୍ ଲେଟ୍ ହେଇଗଲା ଫ୍ରେଣ୍ଡସ୍, ସେଥିର୍ ଲାଗି ସରି। ଆରୁ ଏଡ଼ିଟିଂଟା କରବାଟା ଟିକେ ଟାଇମ୍ ଲାଗିଯାଉଛି, ତ କାଣା କର୍ମା ହେଲେ। ଆର୍ ଆପଣମାନଙ୍କର୍ ସପୋର୍ଟ, ଭଲ ପାଇବା ଟିକେ ଟିକେ କମି କମି ଯାଉଛି, ସେଟା ବି ମୋର୍ ଭୁଲ୍ ଆଏ। ପୁରୁଣା ଭିଡ଼ିଓ ମାନେ ବହୁତ୍ ଦିନ୍କେ ଲେଟ୍ ହେଲେ ଦେଖବାର୍ ଲାଗି ବି ଆପଣମାନଙ୍କୁ ବୋରିଂ ଲାଗୁଥିବା, ମୁଇଁ ବି ଜାନୁଛେଁ। ଠିକ୍ ଅଛେ, ଭିଡ଼ିଓରେ ଏଇଟା ଗୁଧେଇ ଗୁଧା ସାଇଲି, ଏହାଚିନ୍ ବସାମା। ଏଇଟା ସବୁ ଜିନିଷ୍ ତ ରେଡ଼ି ହେଇଛେ। ମତେ ତ ଝୁଟି ଏକା ଆସେନି ଭଲ୍ କରି କାଟି। ପିଢ଼ା ଉପରେ ଏଇଟା ବସା ହେସି ମା'ଙ୍କୁ, ପିଢ଼ା ଉପରେ ଫିର୍ ଚଉଲ୍ ଦିଆ ହେସି। ଏଟା ଚଉଲ୍ ଏନ୍ତା କରି ଦିଆହେବା। ଏନେ ଫିର୍ ସ୍ୱସ୍ତିକ୍ ଟେ କାଟି ଦେସି ମୁଇଁ। ଏନ୍ତା କରି ଆରୁ ବସାମା ମା'ଙ୍କୁ ଇହାଛେନ୍ ଖଟ୍ଲି ଉପରେ। ଭୋଗ୍ ଲଗେଇଦେନିନ, ତାପରେ ଲଗାମା ଖିରି, ପିଠା, ମଡ଼ା, ଯାହା ସବୁ ଅନ୍ନ ଭୋଗ୍ ଆମର୍ ବନା ଚାଲିଛେ ସିଆଡ଼େ। ଇଟା ନଡ଼ିଆ ପୁର୍ ଦେଇକରି ମଡ଼ା, ଫିର୍ ରାଏସ୍ ମଡ଼ା ହେବା, ଫିର୍ ପୁରୀ ହେବା, ସେ ନିନି ବନାବା ତାରଟା। ବନା ଜୋରସୋରରେ। ଇଟା ନଡ଼ିଆ ମଡ଼ା, ନଡ଼ିଆ ପୁର୍ ଦେଇକରି, ଇଟା ରାଏସ୍ ମଡ଼ା, ରାଏସ୍ ପୁର୍ ଦେଇକରି। ଆର୍ ନିନି ଫିର୍ ବନଉଛେ ସିଆଡ଼େ। ତାର୍ ଲାଗି କାଣା ବନଉଛେ ଟିକେ ଦେଖେଇ ଦେସି। ମୋର୍ ମା ଫିର୍ କରୁଛେ ଇଟା ତାର୍ ଲାଗି ପୁରୀ। ତମେ ପିଠା ବନଉଛ, କରିଦେବ କେଁ, ମୁଇଁ କରସି ପୁରୀ ବଏଲା, ତାପରେ କରୁଛେ ଇଟା। ଏଇଟା କା ନଡ଼ିଆ ପୁର୍, ହେଟା ରାଶି ପୁର୍, ଇଟା ପୁରୀ, ଇଟା ପିଠା, ଇଟା ଫିର୍ ଏତ୍କି ଛାନବାର୍ ଅଛେ ତେଲ୍, ହେଟା ଛନା ହଉଛେ, ଇଟା ଫିର୍ ଏତ୍କି, ଇଟା ଫିର୍ ଏତ୍କି, 2 ଦିନ୍ ପୁରା କଷି କରି। ମା'ଙ୍କୁ ତ ଭୋଗ୍ ଲଗା ସରିଗଲାନ, ଅଧା ଲୋକର୍ ପେଟର୍ ଭୋଗ୍ ବି ସରିଗଲାନ। ଭୋଗ, ଭୋଗ, ନାଇଁ ଭୋଗ। ଆର୍ ଇଆଡ଼େ ମୁଇଁ ରାନ୍ଧୁଛେଁ ସୁର୍ଷୋ ଶାଗ୍। ସୁର୍ଷୋ ଶାଗ୍ କହଁରି ଯାଏସି, ଆର୍ ସୁର୍ଷୋ ଶାଗ୍ର କହଁର୍କେ ଏକା ମତେ ପାଗଲ୍ ଲାଗିଯାଏସି ପୁରା। ମସ୍ତ ଲାଗ୍ସି ତାର୍ ମାନେ। ଆମର୍ ସବକର୍ନୁ ବଢ଼ିଆ ଫୋନ୍ ମୋର୍। ବନ୍ଦ କର।